ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଦେଖୁନ୍, ମୁଗ୍ ଚାଷ ବହୁତ କେ ଚାଷୀ ସବୁ କରୁଛନ୍, ଆର୍ ଯେନ୍ଟା କି ଖରା ଦିନିଆ ମୁଗ୍ ଚାଷ ଭିତରେ ଭଲ୍ ହିସାବରେ କରିଛନ୍। ଆର୍ ଯଦି ମୁଗ୍ ପତର୍ ମାନେ ଯଦି ହଲଦିଆ ହେଇଯାଉଛେ ବୋଇଲେ ଆମେ କାଣା କରବାର୍ କଥା? ପ୍ରକୃତରେ ମୁଗ୍‌ର ଯଦି ପତର୍ ହଲଦିଆ ହେଇଯିବା, ଏଇଟା ହଉଛେ ଦୁଇ ପ୍ରକାର। ଗୁଟେ ହେଲା ଜୀବାଣୁ ଜନିତ ପତ୍ର ମୁଡ଼ା, ଆର୍ ଗୁଟେ ହେଲା ପତ୍ର ଚିତା, ପତ୍ର ପୁଡ଼ା ବୋଲିକିରି କୁହାହଉଛେ। ଇ ଜାଗାରେ ଅନେକଟେ ଚାଷୀ ଭାଇମାନେ ସମିଆ ଜାନିକରି ଯଦି ଠିକ୍ ତାର୍ ଟ୍ରିଟମେଣ୍ଟ କାଣା ଆଏ ଉପେ ନାଇଁ କରବେ ବୋଇଲେ ନିହାତି ହିସାବରେ ମୁଗ୍‌ରେ ଆମେ ଆଗକେ ଭଲ୍ ହିସାବରେ ଲାଭ ନାଇଁ ପାଇପାରବୁ। ସେଥିର୍ ଲାଗି ଆମେ ଗୁଟେ ଦୁଇଟା ଯେନ୍ଟା କି ଉଷୋକେ ଆମେ ବ୍ୟବହାର କରିକରି ବହୁତ ବଢ଼ିଆ କରିପାରମା। ଇ ଜିନିଷକେ ସବୁବେଲେ ଚାଷୀ ଭାଇମାନେ ନିହାତି ଧ୍ୟାନ ଦେବାର କଥା। ପହଲା ଦେଖୁନ୍, ପତର୍ ଯଦି ହଲଦିଆ ହେଇଯାଉଛେ, ମାନେ ଦାଗ ଦାଗ ମାନେ ପତରର ବିଭିନ୍ନ ଆଡ଼େ ହେଇଯାଉଛେ, ତାର୍ ପରେ ପତର୍ ପୁଡ଼ି ଯାଉଛେ, ମାନେ ପତ୍ର ଚିତା, ପତ୍ର ପୋଡ଼ା ବୋଲିକିରି ଇଟାକେ କୁହାଯାଏସି। ଏନ୍ତା ଯଦି ଦେଖୁଛନ୍ ବୋଇଲେ ସିଧା ମାନକୋ ଯେ 75% WP କେ ଇଟାକେ ସିଧା ଆମେ ଝିଟବାର ବ୍ୟବସ୍ଥା କରିପାରମା। ଇତାର ହିସାବ ହଉଛେ 1 ଲିଟର ପାନିରେ 2 ଗ୍ରାମ। ଯଦି ଆପଣ 30 ହେଲା କି 15 ଲିଟରର ଡ୍ରମ୍ ଯଦି ଆପଣ ନଉଛନ୍ ବୋଇଲେ 15 ଦୁଣେ ଆପଣ 30 ଗ୍ରାମ ଖଣ୍ଡେ ଆପଣ ସେଥିରେ ନେଇଯିବେ। ଇଟା ହଉଛେ ଇ ହିସାବକେ ଆପଣ ରଖିପାରବେ। ସେଥିରେ ଆପଣ ମାନକୋ ଯେ 63% ବାଲା ଯଦି ନଉଛନ୍ ବୋଇଲେ ତାର ସାଙ୍ଗେ କାର୍ବୋଣ୍ଡାଜିମ୍ 12 ଶତକଡ଼ା WP କେ ବି ନେଇପାରବେ। ଦୁଇଥିରୁ 2-2 ଗ୍ରାମ କରି ଦେଇକିରି ଇଟାକେ ବି ଆପଣ ଦେଇପାରବେ। ତାର ବାହାରେ ଜୀବାଣୁ ଜନିତ ପତ୍ର ପୁଡ଼ା, ପତର ମାନେ ଯଦି ଧରୁନ୍ ପୁଡ଼ି ପୁଡ଼ି ଯାଉଛେ, ସେ ଜାଗାରେ ଆମେ କାଣା କର୍ମା? ଇଟା ଦେଖୁନ୍, ପ୍ରତି ଲିଟର ପାନିରେ ଆମେ 1 ଗ୍ରାମ ହିସାବେ ପ୍ଲାଣ୍ଟୋମାଇକ୍ସିନ୍ ମିଶାମା। ମାନେ ପ୍ରତି ଗ୍ରାମରେ 1 ଗ୍ରାମ ହିସାବେ ପ୍ଲାଣ୍ଟୋମାଇକ୍ସିନ୍ କେ ମିଶେଇକିରି ଆମେ ସେଟାକେ ଝିଟବାର ବ୍ୟବସ୍ଥା କରିପାରମା। 200 ଲିଟର ପାନିରେ ଆମର 1 ଏକର ହେଇଯାଉଛେ, ସେ ହିସାବରେ କେତେ ଦରକାର କରୁଛେ ଆପଣ ନିହାତି ହିସାବ କରିକିରି ଇଟାକେ ବି ଦେଖି ନେବାର କଥା। ଯଦି ଆମେ ଦେଖୁଛୁ ଗୁଟେ ମାନେ 15 ଲିଟରର ଗୁଟେ ଡ୍ରମ୍ରେ 1 ଗ୍ରାମ ହିସାବେ 15 ଗ୍ରାମ ବୋଇଲେ 15 ଦଶା 150 ଗ୍ରାମ ଖଣ୍ଡେ ଆପଣଙ୍କୁ ନେବାକେ ପଡ଼ବା 1 ଏକରରେ। ଆର୍ ଇଟା ପତର ପୁଡ଼ାରେ ଇଟାକେ ଆପଣ ତାମାନେ ଆରାମସେ ଦେଇପାରିବେ। ଜୀବାଣୁ ଜନିତ ପତ୍ରମୁଡ଼ା ପ୍ଲାଣ୍ଟୋମାଇକ୍ସିନ୍ ଲିଟର ପିଛା 1 ଗ୍ରାମ ହିସାବେ ଇଟାକେ ଆପଣ ଝିଟବାର ବ୍ୟବସ୍ଥା କରିପାରିବେ। ଦେଖୁନ୍, ମୁଗ୍‌ରେ ତ ଅନେକଟେ ରୋଗ ମାନେ ଅଛେ। ତାର ବାହାରେ ଯେନ୍ଟା କି ପତର ପୁଡ଼ା, ଦାଗ ଦାଗ ପଡ଼ିଯିବାରଟା, ହଲଦିଆ ହେଇଯିବାରଟା, ସେ ଜାଗା ମାନକେ ଇ ଆଏ ଉପେକେ କରିକିରି ଆମେ ମୁଗ୍‌କେ ବହୁତ ବଢ଼ିଆ ରଖିପାରମା। ତାର ବାହାରେ ଦର୍ଶକ ବନ୍ଧୁ, ଯଦି ଆପଣ ଦେଖୁଛନ୍ ଯେ ଫୁଲ୍ ଆସି ବସଲାନ ବୋଇଲେ ଆପଣ ସିଧା ଫେଣ୍ଟା ପ୍ଲସ୍ ଦେଇପାରିବେ। କେତନେ କେତେ ବଢ଼ିଆ କାମ ଦଉଛେ, ମୁଗ୍ ପୁରା ଗର୍ଜି ଯିବା, ଫେଣ୍ଟା ପ୍ଲସ୍ ଆପଣ ଦେଇପାରିବେ। ଅର୍ଗାନିକ୍ ଅନେକଟେ ବାୟୋଟେକ୍ ମାନେ ଅଛେ, ସେଟା ବି ଆପଣ ବ୍ୟବହାର କରିପାରିବେ। ଭିଡିଓ ଡେସ୍କ୍ରିପସନରେ ଅନେକଟେ ଆମେ ବାୟୋଟେକ୍ ମାନେ ସବୁ ଦିଆ ହେଇଛେ, ସେଟାକେ କ୍ଲିକ୍ କରିକିରି ବି ସିଧା ଆପଣ ଅନଲାଇନ୍ ଘିନି ପାରବେ। ନିହାତି ଏଟାକେ ଧ୍ୟାନ ଦେବେ ବୋଲିକିରି ଆମର ଆଶା।